ହ୍ୟାଲୋ ଏଭ୍ରିୱାନ୍, ରିୟାନ୍ସ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦର୍ଶକ ବନ୍ଧୁ, ଆଜି ଆମେ ପ୍ରେସର୍ କୁକର୍ରେ ବିରିୟାନୀ ବନାବାର ଶିଖ୍ମା। ଏଇଟା ଗୁଟେ ରିକ୍ୱେଷ୍ଟ ଆସିଥିଲା ମତେ, ତ ମୁଇଁ ଆଜି ବତାମି ସେଟା କେନ୍ତା କରି ବନାସୁଁ ଯେ। ତ ଏଥିର୍ ଲାଗି ମୁଇଁ ବାସୁମତୀ ଚାଉଲ୍ ନେଇଛେଁ, ଗୁଟେ ଗ୍ଲାସ୍, ଗ୍ଲାସ୍ରେ ନାପିକିରି ନେଇଛେଁ। ଆଉ ତାର୍ ସାଙ୍ଗେ ଗୁଟେ ଆଲୁକେ ଏନ୍ତା ଚୁପା ଛଡ଼େଇକିରି ଛୋଟ୍ ଛୋଟ୍ ଖଣ୍ଡ କରିଦେଇଛେଁ, ଗୁଟେ ଗାଜର ନେଇଯାଇଛେଁ, ଗୁଟେ ପିଆଜ ଲମ୍ବା ଲମ୍ବା ସାଇଜ୍ରେ କାଟି ଦେଇଛେଁ, ତାର୍ ସାଙ୍ଗେ ବିନ୍ସ କେତେଟା ନେଇଯାଇଛେଁ, ଇ ସାଇଜ୍ରେ କାଟିଛେଁ, ଗୁଟେ ଟମାଟୋ, ବଡ଼ ଟମାଟୋଟେ ନେଇଛେଁ, ତାର୍ ସାଙ୍ଗେ ଫୁଲକୋବି ନେଇଛେଁ, ଆଉ ଟିକେ ଦହି। ତଡ଼କା ଲଗାବାର୍ ଲାଗି ନେଇଛେଁ ଗୁଟେ ତେଜପତର, ଶୁଖା ମିର୍ଚା, କଞ୍ଚା ମିର୍ଚା ଆଉ ଜିରା, ଦୁଇଟା ଲବଙ୍ଗ ନେଇଛେଁ, ଡାଲଚିନି ଗୁଟେ ପିସ୍ ଆଉ ଇଲାଚି। ଆଉ ମସଲା ଭିତରେ ହଲ୍ଦି ନେଇଛେଁ, ଅଦା ଲେସୁନ୍ର ପେଷ୍ଟ, ଶୁଖା ମିର୍ଚାର ପାଉଡ଼ର ନେଇଯାଇଛେଁ, ଗରମ ମସଲା ପାଉଡ଼ର ନେଇଛେଁ, ଆଉ ତାର୍ ସାଙ୍ଗେ ଧନିଆ ପତର, ପୁଦିନା ପତର ଆଉ କିଛି ବାଦାମ ନେଇଛେଁ। ଏଇଟା ଅପସନାଲ୍ ଏ, ଆପଣମାନେ ଚାହିଁଲେ ନେବେ, ନାହେଲେ ବି ନାଇଁ ନେଲେ ବି କିଛି ଅସୁବିଧା ନାଇଁ। ଆଉ ତାର୍ ସାଙ୍ଗେ ମୁଇଁ ନେଇଛେଁ ଟିକେ ଘିଅ, ରିଫାଇନ୍ ତେଲ, ବିରିୟାନୀ ମସଲା ନେଇଛେଁ ଆଉ ଲୁଣ। ଏତ୍କିକେ ନେଇକରି ଚାଲୁନ୍ ଆମେ ପ୍ରେସର୍ କୁକର୍ରେ ଆଜି ବିରିୟାନୀ ବନାମା। ମୁଇଁ ପ୍ରେସର୍ କୁକର୍ ଗ୍ୟାସ୍ରେ ବସେଇ ଦେଲିନ, ଏବେ ଏଇଟା ଟିକେ ଗରମ ହେଇଯାଇଛେ। ଏଥିରେ ଆମେ ଟିକେ ରିଫାଇନ୍ ତେଲ ଦେମା। ଆଉ ଗୁଟେ ଚାମଚ ଘିଅ ପକେଇଦେମା। ଏବେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ଏବେ ଆମର୍ ତେଲଟା ଗରମ ହେଇଗଲାନ। ଏଥିରେ ଆମେ ଯେତେ ସବୁ ଶୁଖା ମସଲା ନେଇଥିଲା ସବୁ ପକେଇଦେମା। ମସଲାଟା ଭାଜି ହେଇଗଲାନ। ଏବେ ଆମେ ଏଥିରେ ଟିକେ ବାଦାମ ପକେଇଦେମା। ଆଉ ତାପରେ ଏଥିରେ ପିଆଜକେ ପକେଇଦେମା। ପିଆଜଟା ଭାଜି ହେବା ଟିକେ, ମଝିରେ ମଝିରେ ଚଲଉଥିମା। ଇ ଟାଇମ୍ ଭିତରେ ଆମେ ଯେନ୍ ଚାଉଲ୍ ନେଇଥିଲା, ବାସୁମତୀ ରାଇସ୍, ତ ଏଇଟାକେ ମୁଇଁ ଭଲ୍ ଭାବେ ଫାର୍ଷ୍ଟ ଧୁଇ ଦଉଛେଁ। ଦେଖୁନ୍, ଦୁଇ ତିନି ଥର ଧୁଇ ଦେଲା ପରେ ଏଇଟା ପାଣିରେ ଟିକେ ପକେଇ ଦେଇଛେଁ। ଏଇଟା 15 ମିନିଟ୍ ଏନ୍ତାକେ ରଖିଦେମା। ସେ ଭିତରେ ଆମର ମସଲାଟା ବି ରେଡ଼ି ହେଇଯିବା। ତାପରେ ଆମେ ରାଇସ୍କେ ୟୁଜ୍ କର୍ମା। ଏଇଟା ଏବେ ମୁଇଁ ସାଇଡ଼୍ କରି ଦଉଛେଁ। ପିଆଜଟା ଭାଜି ହେଇ ଆସ୍ଲାନ, ଆଉ 1 ମିନିଟ୍ ଭାଜିଦେମା। ଏବେ ଆମେ ଏଥିରେ ଅଦା ଲେସୁନ୍ର ପେଷ୍ଟକେ ପକେଇଦେମା। ଆଉ ଟିକେ ଭାଜିଦେମା। ତାପରେ ଏଥିରେ ଆମେ ଟମାଟୋ ଯେନ୍ କାଟିକି ରଖିଥିଲି, ସେଟାକେ ପକେଇଦେମା। ଆଉ ଟମାଟୋକେ ଭଲ୍ ଭାବେ ବିଲବାର୍ ଲାଗି ଜଷ୍ଟ ଟିକେ ଲୁଣ ଦେଇଥିମା ଏବେ। ଟମାଟୋଟା ଟିକେ ସଫ୍ଟ ହେଇଗଲାନ। ଏବେ ଆମେ ଏଥିରେ ଯେତେ ସବୁ ପରିବା କାଟିକିରି ରଖିଥିଲା, ସେଟାକେ ପକାମା। କୋବି, ଗାଜର, ଆଳୁ ଆଉ ବିନ୍ସ। ଆଉ ଏଟାକେ ଆମେ ଟିକେ ଟାଇମ୍ ଭାଜମା। ପରିବା ଟିକେ ଭାଜିଦେଲି। ତ ଏବେ ଆମେ ଏଥିରେ ହଳଦୀ ପାଉଡ଼ର, ଗରମ ମସଲା ଆଉ ମିର୍ଚା ପାଉଡ଼ରକେ ପକାମା। ଆଉ ଯେନ୍ ଦହି ନେଇଥିଲା, ଏଇଟା ପକାମା ଟିକେ। ଏବେ ସବୁ ପରିବା ସାଙ୍ଗେ ଦହିଟା ଭଲ୍ ଭାବେ ମିଶିଗଲାନ, ଟିକେ କଷି ବି ହେଇଯାଇଛି ମସଲାଟା। ଏଥିରେ ଆମେ ଟିକେ ନ ଲୁଣ ଦେଇଥିଲା, ତ ଯେତ୍କି ଲାଗ୍ବା ହେ ହିସାବରେ ଲୁଣ ଦେମା। ଟିକେ ମିଶେଇ ଦେଲା ପରେ ଏବେ ଆମେ ଏଥିରେ ସବୁ ରାଇସ୍କେ ପକାମା। ଏବେ ଆମେ ଏଥିରେ ଯେନ୍ କାଟିକିରି ରଖିଥିଲେ ଧନିଆ ପତର, ଏଇଟା ପକେଇଦେମା। ଆଉ ଏଟାକେ ଭଲ୍ ଭାବେ ଟିକେ ମିଶେଇଦେମା। ଜଷ୍ଟ ଟିକେ ଟାଇମ୍ ଭାଜି ଦେଲା ପରେ ଆମେ ଏଥିରେ ପାଣି ଦେମା। ଦେଖୁନ୍, ପରିବା ସାଙ୍ଗେ ରାଇସ୍ଟା ଭଲ୍ ଭାବେ ଭାଜି ହେଇଗଲାନ। ତ ଏବେ ଆମେ ଏଥିରେ ପାଣି ଦେମା। ମୁଇଁ ଇ ଗ୍ଲାସ୍ରେ 1 ଗ୍ଲାସ୍ ରାଇସ୍ ନେଇଥିଲି, ତ ଏଥିରେ ଆମେ 1.5 ଗ୍ଲାସ୍ ପାଣି ଦେମା। 1.5 ଗ୍ଲାସ୍ ପାଣି। ଲାଷ୍ଟରେ ଆମେ ଯେନ୍ ପୁଦିନା ପତର୍ ନେଇଥିଲା, ହେଟାକେ ପକେଇଦେମା। ଆଉ 1 ଚାମଚ ବିରିୟାନୀ ମସଲା ତାର୍ ଉପରେ ସବୁଆଡ଼େ ଖେଳିକିରି ପକେଇଦେମା। ଏବେ ଆମେ ପ୍ରେସର କୁକରଟାକେ ବନ୍ଦ କର୍ମା। ମୁଇଁ ପ୍ରେସର କୁକରଟା ବସେଇ ଦେଇଛେଁ। ଏଇଟା ଆମେ ଟିକେ ହାଇ ଫ୍ଲେମ୍ରେ ଗୁଟେ ସିଟି ମରାମା, ଆଉ ତାପରେ ଲୋ କରିଦେମା, ଆଉ ଗୁଟେ ସିଟି ଦେଲା ପରେ ଗ୍ୟାସ୍କେ ବନ୍ଦ କରିଦେମା। ହାଇ ଫ୍ଲେମ୍ରେ ଗୁଟେ ସିଟି ଦେଲାନ, ତ ଏବେ ଆମେ ଗ୍ୟାସ୍କେ ଟିକେ ଲୋ ମିଡ଼ିୟମ୍ କରିଦେମା, ଆଉ ଗୁଟେ ସିଟି ଆମେ ମରାମା। ଦୁଇଟା ସିଟି ଦେଲା, ଏବେ ଆମେ ଗ୍ୟାସ୍କେ ବନ୍ଦ କରିଦେମା ଆଉ ପ୍ରେସରକେ ନାଇଁ ଖୋଲିକିରି ଏଇଟା କିଛି ଟାଇମ୍ ଏନ୍ତାକି ରଖିଦେମା, ଟିକେ ଥଣ୍ଡା ହେବାର ଯାକ୍, ଆଉ ତାପରେ ଆମେ ସିଟିଟା ଖୁଲମା। ଏବେ 10 ମିନିଟ୍ ମୁଇଁ ଛାଡ଼ିଦେଲି। ଏବେ ଆମେ ପ୍ରେସର କୁକରକେ ଖୁଲମା। ଦେଖୁନ୍ କେନ୍ତା ହେଇଛେ। ଏଟାକେ ଆମେ ଏବେ ସବୁକେ ମିଶେଇ ଦେମା ଭଲସେ। ଏବେ ଭଲ୍ ଭାବେ ମିଶିଗଲା। ଏଟାକେ ଆମେ ଏବେ ଖାଇବାର୍ ଲାଗି ଦେମା, ଗୁଟେ ବାଉଲରେ କାଢ଼ିଦେମା। ଦେଖୁନ୍, ଏଟା ମୁଇଁ କାଢ଼ି ଦେଇଛେଁ। ଏଟାକେ ଆମେ ରାଇତା ସାଙ୍ଗେ ଖାଏମା, ଖାଇବାର୍ ଲାଗି ଦେମା। ମୁଇଁ ରାଇତାର ଲିଙ୍କ୍ ଦେଇଦେମି ତଳେ, ଆଗରୁ ମୁଇଁ ରେସିପିରେ ଛାଡ଼ିଛେଁ ରାଇତା, ଆଉ ଆପଣମାନେ ଦେଖିବେ। ତ ବିରିୟାନୀ ବହୁତ କମ୍ ଟାଇମ୍ ଭିତରେ ହେଇଯାଉଛେ, କିନ୍ତୁ ଟିକେ ପରିବା କାଟବାରେ ଟାଇମ୍ ଲାଗ୍ବା। ତ ଆପଣମାନେ ଘରେ ନିହାତି ଭାବେ ଟ୍ରାଏ କରୁନ୍। ଆଉ ଏଥିରେ ଆପଣ ପନିର ବି ଦେଇପାରବେ, ସୁଇଟ୍ କର୍ନ ବି ଦେଇପାରବେ। ମୁଇଁ କିନ୍ତୁ ନାଇଁ ନେଇ। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରି ଜଣାବେ। ଆଉ ମୁଇଁ ଫେର୍ ନୂଆ ଭିଡ଼ିଓ ନେଇକରି ଆସୁଛେଁ ଆପଣମାନଙ୍କର ପାଖକେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ରହିଲି, ବାଏ ବାଏ।